ସମସ୍ତଙ୍କୁ ମୋର ଜୁହାର। ତ ମଞ୍ଚୁରିଆନ୍ ତ ସମସ୍ତେ ଖାଇଥିବେ, ଆଉ ଘରେ ବି ସମସ୍ତେ ପ୍ରାୟ ଟ୍ରାଏ କରିଥିବେ ତାର୍ ରେସିପି ବନାବାର୍କେ। ତ ବନ୍ଧାକୋବିରୁ ବନସି, କିନ୍ତୁ ଅଲଗା ଅଲଗା ଜିନିଷ୍ରୁ ବି ଆମେ ମଞ୍ଚୁରିଆନ୍ ବନେଇ ପାରମା। ତ ଇନୁ ମୁଇଁ ଗୁଟେ ଟିକେ ଅଲଗା ହିସାବେ ମଞ୍ଚୁରିଆନ୍ ବନାବାର୍ ଲାଗି ଟ୍ରାଏ କରିଥିଲି। ତ ଚାଲୁନ୍, ଆଜି ଆପଣମାନଙ୍କର ସାଙ୍ଗେ ମୁଇଁ ତାର୍ ରେସିପିଟା ସେୟାର କରମି। ଆଉ ଯଦି ରେସିପିଟା ଭଲ୍ ଲାଗଲା, ଆପଣମାନେ ବି ଥରେ ଏଟାକେ ନିଶ୍ଚୟ ଟ୍ରାଏ କରବେ। ତ ଇନୁ ମୁଇଁ ନେଇଥିଲି ଆଲୁ, ଗାଜର ଆଉ ବିଟରୁଟ୍। ସବୁକେ ଛାଞ୍ଚିକରି ଭଲସେ ଧୁଇ ଦେଇକରି ଦେଖୁନ୍, ଇନୁ ସବୁକେ ପହଲା ଭଲସେ କୁରିଦେମା ଗୋଟେ ଜାଗାରେ ସବୁକେ ମିଶେଇକରି। ଆଉ ଶୀତ ଦିନର ପରିବା ମାନଙ୍କୁ, ଗାଜର, ବିଟରୁଟ୍ ମାନଙ୍କୁ ଟିକେ ବେଶୀ ପାଏନ୍ ବାହାରସି। ଯେହେତୁ ଏଟା ଶୀତ ଦିନ ନୁହେଁ, ତ ଟିକେ ପାଏନ୍ ଅଂଶ କମ୍ ହିଁ ବାହାରସି। ଇନୁ ଦେଖୁନ୍, କିଛିଟା ସୋୟାବିନ୍କେ ବି ମୁଇଁ ବତରେଇକରି ଟିକେ ବାଗି ହାଲକା ଦରଦରା ଗ୍ରାଇଣ୍ଡିଙ୍ଗ କରିକରି ନେଇଯାଇଥିଲି। ଆଉ ତାପରେ ସୋୟାବିନ୍କେ ବି ଇନୁ ମୁଇଁ ମିଶେଇଦେଲି, ଆଉ ଯେତ୍କି ଦରକାର ଅନୁସାରେ ଇନୁ ମୁଇଁ ନୁନ୍ ଆଡ଼୍ କରିଦେଲି। ଆଉ ତାପରେ ସବୁକେ ଇନୁ ଭଲସେ ମିକ୍ସ କରିଦେମା। ଆଉ ଯେନ୍ତା ମୁଇଁ କହିଲି, ଶୀତ ଦିନର ପରିବା ଯେହେତୁ ନୁହେଁ, ଏଥିରେ ପାନି ଅଂଶ କମ୍ ହିଁ ବାହାରବା। ତ ଯେନ୍ ବି ପାନି ଅଂଶ ବାହାରବା, ତ ଆମେ ତାହାକେ ଅଲଗା ନାଇଁ କରୁଁ, ବିକଜ୍ ଏଥିରେ ଆମେ ଯେତେବେଲେ କର୍ଣ୍ଣଫ୍ଲାୱାର ଆଉ ମଇଦା ଟିକେ ବାଗି ଆଡ଼୍ କର୍ମା, ସେଟା ଏଟା ବାଇଣ୍ଡିଙ୍ଗରେ କାମ୍ ଆସ୍ବା। ଇନୁ ଦେଖୁନ୍, ଫ୍ଲେଭର ଲାଗି ପିଆଜ ଗୋଟେ ବି ମୁଇଁ ଯେତ୍କି ହେଲା କୁରିଦେଲି, ଆଉ ଖଣେ ଅଦାକେ ବି ଇନ କୁରିକରି ନେଇଯିମା। ଆଉ ପିଆଜ ଅଦା ଦେଲେ ଇନୁ ଫ୍ଲେଭର ଭଲ୍ ଆସ୍ବା। ଆଉ ଟେଷ୍ଟ ଲାଗି ଟିକେ ବାଗି ଧନିଆ ପାଉଡର, ଟିକେ ବାଗି ଜିରା ପାଉଡର। ଆଉ ଫେର୍ ଥରେ ଏଟାକେ ସବୁକେ ପହଲା ଭଲସେ ଆମେ ଇନୁ ମିକ୍ସ କରିଦେମା। ଆଉ ଦେଖୁନ୍, ମିକ୍ସ କଲା ପରେ ତାପରେ ଏଥିରେ ଆମେ ଆଡ଼୍ କର୍ମା ଆମର୍ କର୍ଣ୍ଣଫ୍ଲାୱାର। 2 ଚାମଚ ବାଗି ଇନୁ କର୍ଣ୍ଣଫ୍ଲାୱାର ନେଇଛେଁ, ଆଉ 1 ଚାମଚ ବାଗି ମଇଦା। ତାପରେ ବାଇଣ୍ଡିଙ୍ଗ କଲା ପରେ ଦରକାର ଅନୁସାରେ ଆପଣ ମଇଦା ଆଉ କର୍ଣ୍ଣଫ୍ଲାୱାରର ପରିମାଣ କମ୍ ବେଶୀ କରିପାରବେ। ତାରପରେ ତେଲକେ ଗରମ କର୍ମା, ଆଉ ତେଲଟା ଟିକେ ମିଡ଼ିୟମ୍ ଗରମ ହିଁ ଥିବା, ବେଶୀ ଗରମ ନାଇଁ। ଆଉ କମ୍, ତାମାନେ ଲୋ ମିଡ଼ିୟମ୍ ଫ୍ଲେମ୍ରେ ଥାଇକରି ଆମେ ସବୁ ମଞ୍ଚୁରିଆନ୍ ବଲ୍ସ ମାନଙ୍କୁ ଛାନିକରି ରେଡ଼ି କରିଦେମା। ଆଉ ଇଆଡ଼େ ଦେଖୁନ୍, ପିଆଜ, ଟିକେ ବାଗି କ୍ୟାପ୍ସିକମ୍, ଆଉ ଇନୁ ଢେର୍ ସାରା ଲେସୁନ୍, ଅଦା, ଆଉ ଦୁଇଟା ବାଗି କଞ୍ଚା ମିର୍ଚା, ସବୁକେ ଇନ କାଟିକରି ମୁଇଁ ରେଡ଼ି କରିଦେଇଥିଲି ଆଗରୁ। ତ ଇନ କଢ଼େଇରେ ଟିକେ ତେଲ୍, ଲେସୁନ୍, ଅଦା ଆଉ ମିର୍ଚା ଆଉ ଫ୍ଲେଭର ଲାଗି ଇନୁ ମୁଇଁ ମେସିଙ୍ଗା ପତର୍ ଟିକେ ବି ଆଡ଼୍ କରିଛେଁ, ଭଲ୍ ଲାଗ୍ସି ଇଟା ଆଡ଼୍ କଲେ। ସବୁକେ ପହଲା ଟିକେ ବାଗି ଭାଜି ଦେଇକରି ହାଲକା, ତାପରେ ଇନ କ୍ୟାପ୍ସିକମ୍ ଆଡ଼୍ କରିଦେମା। ଆଉ କ୍ୟାପ୍ସିକମ୍କେ ମାନେ 1 ମିନିଟ୍ ବାଗି ଭାଜଲା ପରେ ଆମେ ଇନୁ ପିଆଜ ଆଡ଼୍ କରିଦେମା। ଆଉ ଏଟାକେ ଟିକେ ଭାଜିଦେମା ଆମେ, ଟିକେ ବାଗି ଇନ ନୁନ୍ ଆଡ଼୍ କରିଦେମା, ହାଲକା ଟିକେ ଭାଜମା, ଟିକେ ଟ୍ରାନ୍ସଲୁସେଣ୍ଟ ହେବାର୍ ତକ୍। ଆଉ ତାପରେ ଇନୁ ସେଜୱାନ ଚଟନି ଟିକେ, chilli sauce, tomato sauce, soya sauce, ସବୁ ସସ୍ ମାନେ ଇନୁ ମିଶେଇ ଦେଇକରି ଭଲସେ ତାକେ ଟିକେ ଆମେ ଭାଜିଦେମା। ସସ୍ର ପରିମାଣ ଆପଣମାନେ ନିଜର ହିସାବେ କମ୍ ବେଶୀ କରିପାରବେ। ଯାହାକେ ଟିକେ ମିଠାଲିଆ ଟେଷ୍ଟ ପସନ୍ଦ, ଆପଣମାନେ କେଚପ୍ର କ୍ୱାଣ୍ଟିଟି ଅଧିକା କରିପାରବେ। ଯେନ୍ମାନଙ୍କୁ ଟିକେ ରାଗ୍ ପସନ୍ଦ, ଆପଣମାନେ ସେଜୱାନ ଚଟନିର କ୍ୱାଣ୍ଟିଟି ଅଧିକା କରିପାରବେ। ତ ଦେଖୁନ୍, ଇନୁ ବନେଇକରି ରେଡ଼ି ହେଇଗଲା ଆମର୍ ମଞ୍ଚୁରିଆନ୍। ଭିଡ଼ିଓଟା ଯଦି ଭଲ୍ ଲାଗଲା ତ ଗୋଟେ ଲାଇକ୍ କରିଦେବେ।